ସମ୍ବଲପୁର ସିଟି ଭିତରେ ଯଦି ଆପଣ ମାନେ ପ୍ଲଟ ଖୋଜୁଛନ୍ କି ସମ୍ବଲପୁର ସିଟି ଭିତରେ ଆପଣ ମାନେ ନିଜର ଘର ବନାବାର ଚାହୁଁଛନ୍, ବେଲେ ମୋର ପାଖେ ଅଛେ 10 ଡିସମିଲ ର ଆପଣ ମାନଙ୍କର ଲାଗି ଗୁଟେ ପ୍ରିସିୟସ ପ୍ଲଟ। ପ୍ଲଟ ର ସବୁ ଡିଟେଲ୍ସ ଆପଣ ମାନକୁ କ୍ୟାପସନ ରେ ଦେଖବାର କେ ମିଲିଯିବା। ପ୍ଲଟ ଟା କନେକ୍ଟେଡ ଅଛେ ଟୋଟାଲ ତିନଟା ରାସ୍ତାରୁ। ପହଲା ରାସ୍ତା ଅଛେ ଆପଣ ମାନଙ୍କର ପୋଦାର କଲୋନୀ ଲେନ ନମ୍ବର 5 ରୁ। ସେକେଣ୍ଡ ରୋଡ ଟା ଆପଣ ମାନକୁ ମିଲିଯିବା ଏପିଏସ୍ ସ୍କୁଲ ରୁ ଆରଏମସି ଯିବାର ରୋଡ ରେ। ଥାର୍ଡ ରୋଡ ଟା କନେକ୍ଟେଡ ଅଛେ ଏନଏଚ ରୁ 150 ମିଟର ଦୂର, ଟୋୟୋଟା ସମ୍ବଲପୁର ଶୋରୁମ ରୁ ପଛାଡେ ଆଉ ଆରଏମସି ର ପୁରା ପାଖେ। ପ୍ଲଟ ର ପ୍ରାଇସ ହେଲା 7.5 ଲାଖ ପର ଡିସମିଲ। ଯଦି ଆପଣ ମାନେ ଇଣ୍ଟରେଷ୍ଟେଡ ଅଛନ୍ ବୋଲେ ଆଜ ହିଁ ମତେ ରିଚ୍ କରୁନ୍ ଆଉ ସ୍କ୍ରିନ ରେ ଦେଲା ନମ୍ବର ରେ ମତେ କଲ୍। ପ୍ଲଟ ର ଚାରିଆଡେ ଆପଣ ମାନକୁ ଘର ଦେଖବାର କେ ମିଲିଯିବା ବୋଲେ ଆପଣ ମାନକୁ ଇଲେକ୍ଟ୍ରିସିଟି ଆଉ ପାନିର ସୁବିଧା ବି ହେଇଯିବା। ପ୍ଲଟ ରେ ଆପଣ ମାନେ ଘର ବନେଇ ପାରବେ, ଗୋଡାଉନ ବନେଇ ପାରବେ, କମର୍ସିଆଲ ବିଲ୍ଡିଂ ବନେଇ ପାରବେ, ଆଉ ଚାହବେ ବୋଲେ ଆପାର୍ଟମେଣ୍ଟ ପ୍ରୋଜେକ୍ଟ ବି ବନେଇ ପାରବେ। ଯଦି ଆପଣ ମାନଙ୍କର ପାସେ ଗୁଟେ ବଡ ଗାଡି ଅଛେ, ଯେନ୍ତା କି ହାଇୱା, ଟ୍ରକ, ଜେସିବି, ଆଉ ବି ବଡ ଗାଡି ମାନେ ଯଦି ଆପଣ ମାନଙ୍କର ପାସେ ଅଛେ ବୋଲେ ହେଟା ବି ଆପଣ ମାନେ ପ୍ଲଟ ତକ ଆନି ପାରବେ। ପ୍ଲଟ ଟା ଅଲରେଡି ଘରବାରି କରାଯାଇଛେ ବୋଲେ ଆପଣ ମାନେ ଚାହବେ ବୋଲେ ସାଙ୍ଗେ ସାଙ୍ଗେ ବି ଘର ବନେଇକି ରହି ପାରବେ। ଯଦି ଆପଣ ମାନେ 10 ଡିସମିଲ ନେବାର କେ ଇଣ୍ଟରେଷ୍ଟେଡ ନେନ ଆଉ 5 ଡିସମିଲ ନେବାର ଚାହୁଁଛନ୍ ବୋଲେ ହେଟା ବି ଆପଣ ମାନେ ନେଇ ପାରବେ। ଯଦି ଆପଣ ମାନେ ଗୁଟେ ବ୍ରୋକର ଆନ୍ ୟା ଫିର ଦଲାଲ ଆନ୍ ବୋଲେ ଆପଣ ମାନେ ମତେ କଲ୍ ନାଇଁ କରବେ, ଓନଲି ବାୟର ହିଁ ମତେ କଲ୍ କରବେ ଆଉ ରିଚ୍ କରବେ।